ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁରେଶ ପରି ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର ଏଇ ଛୋଟିଆ ବ୍ଲଗ୍କେ। ତ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲି। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଯେତେ ବି ମୋର୍ ସାଙ୍ଗେ ନୂଆ ପୁରୁଣା ସବସ୍କ୍ରାଇବର, ଭିଉଅର୍ସ ଯୋଡ଼ି ହେଇ ଅଛନ୍, ସମସ୍ତଙ୍କୁ ମୋର୍ ଦିଲ୍ ସେ ଧନ୍ୟବାଦ। ଆଉ ଇ ଭିଡ଼ିଓଟା ହଉଛେ ଗୁରୁବାର, ଶୁକ୍ରବାର ଆଉ ଶନିବାର ଦିନର୍ ଭିଡ଼ିଓ ଏ, ଯେନ୍ଟାକି ମୁଇଁ ଟିକେ ଟିକେ ଭିଡ଼ିଓ ବନେଇଥିଲି, ତ ଏଇଟା ମୁଇଁ ଗୁଟେ ବ୍ଲଗ୍ରେ ହିଁ ଦେଇ ନଉଛେଁ। ତ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଆଉ ଏଇଟା ଥିଲା ଆମର୍ ଘରେ ଚଣ୍ଡୀପାଠ। ତ ଇ ଭିଡ଼ିଓଟା ହଉଛେ ତିନି ଦିନର୍ ଭିଡ଼ିଓ ଏ। ତ ଆପଣମାନେ ପ୍ଲିଜ୍ ମାଫ କରବେ, ଭିଡ଼ିଓଟା ବହୁତ ଟିକେ ଲେଟ୍ରେ ପହଞ୍ଚୁଛେ। ତ ଏଇଟା କିନି ଟିକେ ଟାଇମ୍ ବି ଭଲସେ ନି ମିଲୁଥି। ॐ कदाचित्। ଆଉ ଏଇଟା କିନି ମା'ଙ୍କର ପୂଜା ସରିଲା। ତାର୍ ପରେ ଆମର୍ ଏଇଟା ବର୍ଦ୍ଧନୀ କଲସ୍କେ ପୂଜା କରାଯାଉଛେ। ଆଉ ଦୁର୍ଗା ପୂଜା କିନି ଯେନ୍ତା କରସନ୍, ସେଇ ଟାଇପ୍ରେ ପୂଜା ବି କରସନ୍। ତ ଟିକେ ଟିକେ ଖାଲି ଚେଞ୍ଜ ଯାହା ରହେସିନ। ଆଉ ପୁରା ସେମ୍ ଭଲିଆ ପୂଜା କରାଯାଏସି, ଯେନ୍ଟାକି ଦୁର୍ଗା ପୂଜା ଆଉ ଚଣ୍ଡୀପାଠ। ତ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, କେନ୍ତା କେନ୍ତା ହଉଛି ଭିଡ଼ିଓରେ ଯେ। ଆଉ ଏଇଟା ସରିଲା ପରେ ତାରପରେ ମା'ଙ୍କର ସ୍ନାନ କରାଯିବା। ଆଉ ଏଇଟା କିନି ଦର୍ପଣରେ କିନି ମା'ଙ୍କର ପ୍ରତିଛବି ଦିଶସି, ତ ମା'ଙ୍କର ପ୍ରତିମାକେ ହିଁ ପୂଜା କରାଯାଏସି। ଆଉ ଦେଖୁନ୍, ଏଇଟା ପୂଜା ନାଇଁ, ସରି, ମା'ଙ୍କୁ ସ୍ନାନ କରାଯାଏସି, ତାଙ୍କର ପ୍ରତିଛବିକେ ଦେଖୁନ୍। ଆଉ ଦର୍ପଣ ଗୁଟେ ସାମ୍ନାରେ ରଖିଦେଲେ କିନି ମା'ଙ୍କର ପ୍ରତିମା ସବୁ ଦର୍ପଣରେ ହିଁ ଆସିଯାଏସି। ତ ପହେଲା ଦର୍ପଣକେ ଟିକେ ଦେଖିଦେସନ୍, ତାରପରେ ନା ସ୍ନାନ କରାସନ୍। ତ ସବୁ ଗଙ୍ଗା ଜଲ୍ ଆଉ ଜଲ, ସେ ନଦୀମାନଙ୍କର ଜଲ୍, ଗୋଲାପ ଜଲ୍, ଦହି, ଏସବୁଥିରେ ହିଁ ପଞ୍ଚାମୃତରେ ମା'ଙ୍କୁ ସ୍ନାନ କରାଯାଏସି। ଏତତ୍ ଚତୁର୍ବେଦ ମନ୍ତ୍ରେଣ ମହାସ୍ନାନଂ। ॐ ଅଗ୍ନିମୀଳେ ପୁରୋହିତଂ ଯଜ୍ଞସ୍ୟ ଦେବପତ୍ନ୍ୟାଃ ହୋତାରଃ ରତ୍ନଧାରଣରୂପେଣ ସ୍ନାନାଃ। ॐ ଈଶିତ୍ବା ୟତ୍ବା ବାୟବଃ ସ୍ତାଃ ଦେବୋ वा ସମିଧା ପ୍ରାଣେର୍ବେଦ ଶ୍ରେଷ୍ଠତମାୟ କର୍ମଣେ ଯଜୁର୍ବେଦ ମନ୍ତ୍ରେଣ ସ୍ନାନାଃ। ଅଗ୍ନେ ଆୟାହି ଈତୟୋ ମୃଣୋହଂ ହବ୍ୟଦାତୟଃ ନିହୋଯାଃ ସଂଶୀର୍ମହର୍ଷି। ତଥା ଚ ଗଙ୍ଗୋଦକସ୍ନାନम्। ଗୋଦାବରୀ ନର୍ମଦା କାବେରୀ ସରଯୂ ମହେନ୍ଦ୍ରତନୟା ଚ ନଦୀ ଚ ସମର୍ପୟାମି। ହିରଣ୍ମୟେନ ସବିତା ରଥେନ ଦେବୟାନି ଭୁବନାନି ପଶ୍ୟାମଃ। ଓଁ ନମଃ।